ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ଭଲ୍ ହେଇକି ଥିବେ। ଆମେ ବି ସମସ୍ତେ ଭଲ୍ ଅଛୁଁ। ଆଜି ଫିର୍ ଗୋଟେ ନ୍ୟୁ ଫ୍ରେଶ୍ ଭ୍ଲଗ୍ ଭିଡ଼ିଓ ସମସ୍ତଙ୍କୁ ସ୍ୱାଗତ କରୁଛେଁ। ସୋ ଫ୍ରେଣ୍ଡସ୍, ଆଜି ତ ଜାନିଛନ୍ ବର୍ଷର ପହେଲା ଦିନ ସୋମବାର। ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର, ନୂତନ ବର୍ଷର ବହୁତ ବହୁତ ଶୁଭେଚ୍ଛା, ଶୁଭକାମନା। ଆମେ ଛୋଟ ଛୋଟ ଥିଲା ବେଲେ କେନ୍ତା କେନ୍ତା ସାଇରୀ ଲେଖୁଥିଲୁ ଆର୍ ଗ୍ରିଟିଙ୍ଗସ୍ କାର୍ଡ ଦଉଥିଲୁ। ଏବେ ତ ସମସ୍ତେ ହ୍ୱାଟ୍ସଆପରେ ସେୟାର କରିଦେଲେ ସରି ଯାଉଛେ। ସେତେବେଲେ ଗ୍ରିଟିଙ୍ଗସ୍ ନାକେ 4 ଟଙ୍କା, 5 ଟଙ୍କା ଲେଖା, 10 ଟଙ୍କା ଲେଖା ଦେଇକରି, ସ୍ପେସିଆଲ ଲୋକର୍ ଲାଗି 10 ଟଙ୍କା ଆର୍ ବାକି ସବକର୍ ଲାଗି ନର୍ମାଲ ସାଙ୍ଗମାନକର୍ ଲାଗି 5 ଟଙ୍କା ଦେଇକରି ଗ୍ରିଟିଙ୍ଗସ୍ କିନୁଥିଲୁ। ସେନ ଘଣ୍ଟି ବାଜେ ଟନ୍ ଟନ୍, ସାଙ୍ଗ ମୋର ୱେଲକମ୍, ଏନ୍ତା ଏନ୍ତା ଟାଇପର ଲେଖୁଥିଲୁ କହ। ଗୋଲାପ ଗଛରେ ବହୁତ କଣ୍ଟା, ସାଙ୍ଗ, ନାଇଁ ନାଇଁ, ମନେ ପକଉଥିବ ଘଣ୍ଟାକୁ ଘଣ୍ଟା। ତାପରେ କାଣା ଥିଲା, ଏନ୍ତା ବହୁତଟେ ସାଇରୀ ସେତେବେଲେ ଏନ୍ତା କହୁଥିଲୁ, ଲେଖୁଥିଲୁ, ବହୁତଟେ ଭଲ୍ ଲାଗୁଥିଲା। ନୂଆ ବର୍ଷ ଦିନ କିନି ଇଟା ଗୋଟେ ଆମର କାମ ଥିଲା, ସବକେ ଖାଲି ଗ୍ରିଟିଙ୍ଗସ୍ ବାଟବାର। ତ ସେ ଦିନ ତ ନାଇଁ ନା, ବାକି ସମସ୍ତଙ୍କୁ ହ୍ୟାପି ନ୍ୟୁ ଇୟର, ଯେନ୍ମାନେ ବି ମତେ ୱିଶ୍ କରିଥିଲେ ସେମାନକେ ବି। ତ ମୋର୍ ତ ଦେହ ଟିକେ ଭଲ୍ ନାଇଁ ନା ବଲ, ତ ମତେ ତ ଏତେ ବୋତରେ ଥଣ୍ଡା କିନି କହନି। ମୁଇଁ ଆଜି ନାଇଁ ଉଠିଥିତି, ଉଠବାର ବି ମୋର୍ କାରଣଟେ ଅଛି, ହେତିର୍ ବୋଲିକରି ଉଠିଲି। ତ ଗଲା ବର୍ଷ ମୋର୍ ଯେନ୍ତା କଟଲା, ଇ ବର୍ଷ ଭଗବାନ କରୁ ହେନ୍ତା ନାଇଁ କଟୁ। କହେସନ୍ ଯେ କିନି ବର୍ଷର ପହେଲା ଦିନ ଯେନ୍ତା କଟିଥିସି କିନି ସବୁଦିନ ହେନ୍ତା କଟସି ବୋଲିକରି। ତ ମତେ ତ ଥଣ୍ଡା ହେଇଛେ ଯେ ବର୍ଷ ସାରା ଯେ ଥଣ୍ଡା ରହିଲା ବେଲେ ହେଲା ଅଡୁଆ ବୋଲସି ମୁଇଁ। ତ ଗଲା ବର୍ଷ କିନି ବହୁତ ଲୋକର୍ ବହୁତ ସାରା ଦୁଃଖ ଦେଖିଲୁ, ସୁଖ ଦେଖିଲୁ, ଖୁସି ଦେଖିଲୁ। ଏ ମନ୍ଦିର ଯିମୁ, କେନ୍ ଆଡ଼େ ଯା ନେଇ। ବହୁତ ସାରା ଜିନିଷ୍ ଦେଖିଲୁ। ଇ ବର୍ଷ ବି ହେନ୍ତା ହେବା। ସାଙ୍ଗେ ମିଶିକରି ଭଗବାନ କରୁ ଯେ ଦୁଃଖ ସୁଖ ସବୁ ହେନ୍ତା ଗଲା ବର୍ଷ ହେନ୍ତା ପାର କରି ଯାଇଥିଲୁ, ଇ ବର୍ଷ ବି ହେନ୍ତା ପାର କରି ଯିମା। ଆରୁ ଆଏଜ୍ କିନି ଆମର୍ ଘରେ ଆସୁଛନ୍, ମାନେ ମୋର୍ ମଝିଆ ମା, ମୋର୍ ମଝିଆ ବାପା ଆର୍ ମୋର୍ ସାନ୍‌ଲି ମା ଘରେ ଆସୁଛନ୍। ତ ହେଥିର୍ ଲାଗି ଏଖା ମୁଇଁ ଉଠଲି। ତ ଆସ୍ଲା ପରେ କିନି ଆମେ ମନ୍ଦିର୍ ଯିମୁ। ଏବେ ବହୁତ ଟାଇମ୍ ହେଇଗଲା ନା, ମୁଇଁ ତ ବହୁତ ଲେଟ୍‌କି ଆଜ୍ ଉଠନି ସତ୍ କହେଲେ ହେବା। ଲେକିନ୍ କିନି ମତେ ଗୁଟେ ଜିନିଷ୍ ବହୁତେ ଇଟା ଲାଗ୍ସି, ଏ ଥଣ୍ଡା ଜର୍ ଯେତେବେଲେ ହଉଥିସି ନି, ମାନେ କିଛି ଗୁଟେ ହଉଥିବାର୍, ଏ କେଁ କରୁଛ ରେ? ମରିଯିବ ରେ ମା। ଏ ଆଇ ଅଂଶିକା, ଅଂଶି ମା, ଆ ତୁଇ ଯା ଡ୍ରେସ୍ ଗୁଟେ ଚେଞ୍ଜ କର, ମନ୍ଦିର୍ ଯିମା ଯା। ହଁ, ତୁଇ ନାଇଁ ଯା, ଆମେ ମନ୍ଦିର୍ ଯିମୁ। ତୋର୍ ଦଦା, ତୋର୍ ଦିଦି ଆସିଛନ୍। ହଏ, ହଏ। ହଏ। ଏ, ଭାତ ଖାଉଛୁ ରେ? ସକାଲେ କିନି ମୋର୍ ଆବାଜ ନି ବାହାରୁଥିଲା, ପୁରା ବସି ଯାଇଥିଲା। ପେନ୍ ନି ଗାଧନି ବୋଲିକରି ମୋର୍ ଆବାଜ ବାହାରୁଛେ। ଗରମ ହେଇଛେ କି ଥଣ୍ଡା ହେଇଛେ, ମୁଇଁ ନିଜେ ବୁଝି ନାଇଁ ପାରବାର୍। କେଁ ଶାଗ ରାନ୍ଧିଛ ରେ, ଢୋଲ ଢୋଲ? ଯା, ଭଲଟା ଗୋଟେ ପିନ୍ଧ, ଯେନ୍ଟା ବି। ଯା, ପିନ୍ଧି ପକା, ନୂଆଟା ବି ଅଛେ ହେଲେ। ହଁ, ମୁଇଁ ଯିମି ନା, ମନ୍ଦିର୍ ଯିମି। ଭାତ୍ ରାନ୍ଧିଥିମି ବୋଲିଥିନି ଯେ କିନି, ଆସିଲେ ରାନ୍ଧମୁ, ମନ୍ଦିର୍ ଯିମୁ ବୋଇଲା, ତ ହେଥିର୍ ଲାଗି ମୁଇଁ ଭାବୁଛେଁ ହେନ ହିଁ ରାନ୍ଧି ପକାମା କେ ବୋଲଛେଁ। ହେନ ଭାତ୍ ଦାଲ୍ ଟିକେ ରାନ୍ଧି ରୁନ୍ଧା କରି ହେଥର ବାଇ ଖାଇ କରି ପଲେଇ ଆସ୍ମୁ ଗା ବୋଲଛେଁ। ତ ଆସ୍ଲା ପରେ ଜନା ପଡ଼ବା। ମୁଇଁ ତ ଅନ୍ଧାନ୍ ପାନି ଟିକେ ବସେଇ ଦେଇଛେଁ, ଆରୁ କେନ୍ତା କରମି କହ? ଆସ୍ଲା ପରେ ଧରତ୍ ମାରତ୍ କରିବି, ରନ୍ଧା ରୁନ୍ଧି ହେବା। ଆରୁ ଏତ୍କି ବେଲେ ମୁଇଁ ରାନ୍ଧି ପକେଇଥିତି, ମତେ ନାଇଁ କହେଲା କିନି ମନ୍ଦିର୍ ଯିମା ବୋଲି। ତ ମୁଇଁ ଭାବୁଥିନି ଆୟୁ ସଙ୍ଗେ ଯିବେ ଆରୁ ସେନ ଦର୍ଶନ କରି କରି ପଲେଇ ଆସ୍ବେ, କେନ୍ତା ମୁଇଁ ଭାବୁଥିଲି। ହେଁ? କେନ୍ ଡ୍ରେସ୍ ବାହାରେ ଅଛି, ହେଟା ପିନ୍ଧି ପକାବୁ ଯା, କଲେ ମା ସୁନ୍ଦରୀ ଧନମାଲି। ଯା। ଯା, ଯେନ୍ ଡ୍ରେସ୍ ଅଛେ ହେଟା ପିନ୍ଧବୁ ଯା। ମରିଯିବ ରେ କେତେ। ତ ଭିଡ଼ିଓକେ ଗୁଟେ ଲାଇକ୍ କରିଦେବେ, ଚ୍ୟାନେଲ୍‌କେ ସବସ୍କ୍ରାଇବ୍ କରିଦେବେ। ଗଲା ସୋମବାର ଦିନ ଝୁନୁ ଥିଲା, ଝୁନୁ ସାଙ୍ଗେ ମନ୍ଦିର୍ ଯାଇଥିନୁ, ଲେକିନ୍ ଇ ସୋମବାର ଦିନ ତ ନାଇଁ ନା। ସୁନ୍ଦରୀ ଆମର ପଲେଇଗଲା, ଆନି କରି ଆସିତି ତ ଇନି ବହିନି, ସେ ବି ଭୁଜି କରି ଯାଇଛେ। ଆଜି ନୂଆ ବର୍ଷ ଭୁଜି ସମସ୍ତେ କରୁଛନ୍, ବସ୍ ଖାଲି ଆମେ ନାଇଁ ଯିବାର୍ ଭୁଜି କରି। ଯେତେବେଲେ କିନି ଖୁସ୍ ଥିଲା ବେଲେ କିନି ସଭେ ନିଜର୍ ଥିସନ୍, ଆରୁ ଯେତେବେଲେ ଦୁଃଖ୍ ହେସି କିନି ନିଜର୍ ବି କିନି ହାତ୍ ଛାଡ଼ି ଦେସନ୍ ସମସ୍ତେ ହେନ୍ତା। ଏଇଟା ନାଇଁ କହେବାର୍ ଅଛି କିନି। ଯେତେବେଲେ ଦୁଃଖ୍ ପଡ଼୍ସି ନା, ସେତେବେଲେ ଜାନି ହେଇଯାଏସି କେନ୍ ନିଜର୍ ଆର୍ କେନ୍ ପରର୍ ବୋଲିକରି। ତ ତ ଲୋକକେ କିନି ଦୁଃଖ ହେତେ ନାଇଁ ବାଧେ, ଲୋକର୍ କଥା ବହୁତ ବାଧସି। ଆରୁ ମତେ ବି ହେନ୍ତା କଥା କହିଦେସନ୍ କିନି, ମତେ ବି ବହୁତ ବାଧି ଯାଏସି। ମତେ କିନି ଏନ୍ତା ଲାଗ୍ସି ଯେ ମୁଇଁ ପର୍ ହେଇଗନି, ଏନ୍ତା ଲାଗ୍ସି ଜାନିଛ କିନି। ମାନେ ଯାହାର୍ ଲାଗି ମୁଇଁ ଆଇସିଥିନି, ଯାହାର୍ ଲାଗି ମୁଇଁ ସବୁ କିଛି ପାସରିଛେଁ, ଯାହାର୍ ଲାଗି ମୁଇଁ ଜିଉଛେଁ, ଯାହାର୍ ଲାଗି ମୋର୍ ସବୁ ଲାଇଫ୍ ଚେଞ୍ଜ ହେଇଗଲା, ମୁଇଁ ଗୁଟେ ଭାବସିଁ ଯେ କିନି ମୁଇଁ ତାର୍ ଲାଇଫ୍ରେ କିଛି ହେଇ ନା ନା ବାଗି। ତ ଯେତେବେଲେ ଦୁଃଖ ପଡ଼୍ସି କିନି, ଆମେ ଖୁସ୍ ଥିସୁଁ, ବାକି ଯେତେବେଲେ ଦୁଃଖ ପଡ଼୍ସି କିନି, ସେତେବେଲେ କିନି ମତେ ଛାଡ଼ି ଦେସନ୍। କାର୍ ପରଫ୍ୟୁମ୍ ମାରିଛୁ ରେ, ବାସୁଛି ଘମ ଘମ ଯେ? ରାଧେ ଦାଦାଟା। ହେତେ ବାବୁ ତମର ପରଫ୍ୟୁମ୍ ମାରିଛେ ଆୟୁ। ମୁଇଁ ଖାଲି ବସ୍ ଏତ୍କି ଭାବସିଁ କିନି ମୋର୍ ପିଲା ନାଇଁ ହଉ ତାର୍ ବାପାର୍ ବାଗି। କାରଣ ଆମର୍ ବଂଶଗତ ଲକ୍ଷଣ କିନି, ହେଥିର୍ ଲାଗି। କାରଣ ମେହେଜି ମନକେ ବସ୍ ଖାଲି ପାଦର ଧୁଇଲ୍ ଭାବସନ୍। ତୁଇ କେବେ ନାଇଁ ଭାବୁ ଧନ? ନାଇଁ ଭାବେ। ନି ଭାବେ। ତୁଇ ବଡ଼ ହେଲେ ତୁଇ ଜାନି ହେବା ଧନ ମାଲେ ସୁନା ଥାଲି। କାର୍ ଗୁଟେ ଆନବି। କାର୍ ମୁଇଁ ଦୁଇଟା କାର୍ ଆନବି। ଯା ହେନୁ ଡ୍ରେସ୍ ଗୁଟେ ବାହାର କରିଦେ। ଅଂଶିକାକେ ଯା। ତିନିଟା କାର୍ ଆନବି। ସେ H କମ୍ପାନୀର ଗୁଟେ। H କମ୍ପାନୀର ଗୁଟେ, A କମ୍ପାନୀର ଗୁଟେ। ସୁଜୁକି କମ୍ପାନୀର। ହଁ, ଯା, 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 ଡ୍ରେସ୍ ଗୁଟେ ବାହାର କରିଦେ, କାର୍ ଆନୁଛି ଭକୁଆ ପିଲା। ଆରୁ ଥାର୍ ଗୁଟେ। ହଁ, ଥାର୍ ଆନବା ବୁଆ ଗୋ, ହେତେ କମାବା ପଇସା। କେବେଲୁ? ଅଂଶିକାକେ ସେ ଲେହେଙ୍ଗା ଚୋଲି ଗୁଟେ ବାହାର କରିଦେ, ପିନ୍ଧବା। ବୋଲଛି। ଯିବା ହେ, କେନ୍ତି ନାଇଁ ଯିବା ଯେ? ନେଇ ଗଲେ ନେଇ ଯିବା, ଆମେ ଯିମୁ। ଖାଁସି ଖାଁସି କାଲି ଏତେ ଖାଁସି, ଏତେ ଖାଁସି, ଏତେ ଖାଁସି କିନି ମୋର୍ ସକ୍ ଫାଟି ଯିବା ବାଗି ଲାଗୁଥିଲା। ଯା କାନମୁଡ଼ା ଖାଇବୁ, ନେଲେ ଲିଆ ଖାଇବୁ। ମୁଇଁ ଆଜି ଭାବିଥିନି ଭଲ୍ ଲାଗଲେ ସିଙ୍ଗଡ଼ା ଟିକେ ବନାମି ବୋଲିକରି ଜାନିଛ, ଲେକିନ୍ ବନେଇ ନି ପାରଲି। ବହୁତ କଥା ହେଇ ଦେଇଛେ ବାଗି ଲାଗ୍ସି ମତେ। ମତେ କିନି ବହୁତ ଛାତି ପେନ୍ ହଉଛି ଜାନିଛ, ଆର୍ ପେଟ୍ ବି ହେତେ ଦରଦ ହଉଛି। ମୋର୍ ତ ଏତେ ସାରା ପ୍ରୋବ୍ଲେମ୍ କିନି, ତ ହଜବେଣ୍ଡ ୱାଇଫ୍ କିନି ସବୁ ଜିନିଷ୍ ସେୟାର କରବାର୍ ଲାଗି ଥିସନ୍, ଦୁଃଖ ସୁଖ ବାଣ୍ଟବାର୍ ଲାଗି ଥିସନ୍। ଲେକିନ୍ ଯେତେବେଲେ ବି କିନି ମୁଇଁ ମେହେଜିର୍ ଅଧିକାର ମାଗି ପକାସି କିନି, ସେତେବେଲକେ ହିଁ ନେଇକେଁ ସବୁ ଇଆଡ଼େ ସିଆଡ଼େ ହେଇଯାଏସି। ସବକର୍ ସାଙ୍ଗେ କଥା ହେବାର୍ ଟାଇମ୍ ଥିସି, ବସ୍ ଖାଲି ମୋର୍ ସାଙ୍ଗେ କଥା ହେବାର୍ ଲାଗି କଥା ହିଁ ନାଇଁ ଥାଏ। ହେ ଚିରା ଡବା ଉପରେ ଦେଖନୁ। ସବକର୍ ସାଙ୍ଗେ କଥା ହେବାର୍ ଲାଗି, ସବକର୍ ସାଙ୍ଗେ ହସବାର୍ ଖେଲବାର୍ ଟାଇମ୍ ଥିସି, ସବକର୍ କେୟାର କରବାର୍ ଲାଗି ଟାଇମ୍ ଥିସି, ସବକର୍ ସାଙ୍ଗେ ମୋର୍ ବି କେୟାର କରବାର୍ ଲାଗି ଟାଇମ୍ ଥିସି। ଲେକିନ୍ ମତେ କେୟାର ହିଁ ନାଇଁ ଯତା ହନ୍ ଯେ ଲୋକ୍ ମୋର୍ କେୟାର ହିଁ କରସନ୍ ବୋଲିକରି। ଲୋକର୍ ଲାଗି କିନି ଯେତେବେଲେ ବି ଟାଇମ୍ ବାହାରିସି, ମୋର୍ ଲାଗି କିନି କେବେ ଟାଇମ୍ ନାଇଁ ବାହାରେ। ଆର୍ ଯଦି କିଛି କହେବନି, ମୋବାଇଲ୍ ସୁଇଚ୍ ଅଫ୍। ତ ଛାଡ଼ନ୍, ଆଜି ଦିନ ଯଦି କାନ୍ଦମିନି, ଲୋକକେ କିନି କିଛି ନାଇଁ ବାଧେ, ବସ୍ ଖାଲି ଏତ୍କି ବାଧସି ଯେ କିନି ଦୁଃଖରୁ ବେଶୀ କିନି ଲୋକର୍ କଥା ବାଧସି। ଆର୍ ଯେନ୍ ଲୋକ୍ ନିଜର୍ ହେଇଥିସି କିନି ତାର୍ କଥା ବହୁତ ବାଧସି। ଆର୍ ଦୁଃଖର ବେଲେ ହିଁ ଜାନି ହେଇଯାଏସି କେନ୍ ନିଜର୍ ଆର୍ କେନ୍ ପରର୍। ତ ଦେଖୁଁ କେତେ ଦୂର ଆସିଲେ ଯେ। ଏତ୍କି ବେଲ୍ ମୁଇଁ ଚାଉଲ୍ ବସେଇ କରି ଚାଉଲ୍ ଭାତ୍ ବି ଗାଲି ଦି ସାରତି ନା, ଦେଲ୍ ବି ମୋର୍ ହେଇଯାଇ ସାରତା ନା, ବାକି ଏତ୍କି ବେଲ୍ ହେ ନି ଆସବାର୍ ତାଲି। ଦେଖସିଁ ହେ ଫୋନ୍ କରି, ଆର୍ କେତେ ଦୂର ଆସିଲେ, ଚାଉଲ୍ ଟିକେ ବସେଇ ଦେମି। ତ କିନି ଫେର୍ ଫୋନ୍ କଲି, ଫୋନ୍ କଲା ପରେ କିନି ନାଇଁ ରାନ୍ଧିଥା, ଆମେ ପହଞ୍ଚିମୁ ନା ବେଲେ। ତ ଜଗନି ଜଗନି ଯେନ୍ତା 11:30 ବାଜଲା, ନାଇଁ ମାନେ ଆସବାର୍ ନାଇଁ ତାଲି, ଫେର୍ ଆସବାକେ ଲେଟ୍ ହେବା, ଆର୍ କେତେବେଲକେ ଯିବେ କେତେବେଲକେ ନାଇଁ ବୋଲି କରି କିନି ଫେର୍ ମୁଇଁ ଚାଉଲ୍ ଟିକେ ବସେଇଦେଲି। ଅନ୍ଧାନ୍ ପାଏନ୍ ତପି ଯାଇଥିଲା ନା ବୋଲ ତ ହେଥିର୍ ଲାଗି। ଆରୁ ଗ୍ୟାସ୍ରେ ଯାଇକରି ଦାଏଲ୍ ଟିକେ ବି ବସେଇଦେମି। ଆର୍ ମତେ କିନି ଯଦି ଅଧିକା ଚାଉଲ୍, ଅଧିକା ଭାତ୍ ରାନ୍ଧବା ଥିଲେ କିନି ଚୁଲାରେ ରାନ୍ଧଲେ ମତେ ଭଲ୍ ଲାଗ୍ସି, ଆରୁ ଗ୍ୟାସ୍ରଟା ଟିକେ ପେଚ୍ କରସି, ଆରୁ ଗରମ୍ ଗରମ୍ ଖାଇଲେ ଯାଇକରି ମତେ ଭଲ୍ ଲାଗ୍ସି, ଥଣ୍ଡା ହେଲେ ଭଲ୍ ନାଇଁ ଲାଗେ। ତ ହେଥିର୍ ଲାଗି ମୁଇଁ ଚୁଲ୍ରେ ରାନ୍ଧବାଟା ମତେ ଭଲ୍ ଲାଗ୍ସି। ଲେଟ୍ ହଉଥିଲେ ବି କିନି ମୁଇଁ ଚୁଲ୍ରେ ହିଁ ରାନ୍ଧସି। ତ ଜୁଏ ଲେକିନ୍ କୁହଲି କୁହଲି ଜଲସି, ହେତି ଟିକେ ହଇରାଣ ହେବାର୍ ହେସି, ଲେକିନ୍ ଭାତ୍ ତୁନ୍ ତ ଭଲ୍ ଲାଗ୍ସି ନା। ହଇରାଣ ନାଇଁ ହେବ, ବିନା ପରିଶ୍ରମରେ କାଣା ମିଲସି? କଷ୍ଟ କଲେ କୁଷ୍ଠ ମିଲବା ବାଗି କଥା ନାଇଁ କେଁ? ତ ହେନ୍ତା ବିନା ପରିଶ୍ରମରେ ଯଦି ଯେନ୍ ଜିନିଷଟା ମିଲସି ନି କେଁ, ତାହାର ଆମକେ କଦର୍ ନାଇଁ ରହେ। ଆରୁ ଯେନ୍ଟା ବି ଆମକେ ପରିଶ୍ରମ କରି କରି ଯଦି ମିଲିଥିସି ନି, ଆମେ ତାର୍ ବହୁତ କଦର୍ କରସୁଁ। ଆରୁ ଯଦି କିନି ଆମେ କାହାକେ କିନି ଯଦି ଚାହୁଁଥିମୁ ନି ବେଲେ, ସେଟା ଯେତେବେଲେ ଆମର୍ ପାଖେ ଥିସି ନାଇଁ କେଁ, ସେ ଜିନିଷ୍ର ଆମକେ ଭ୍ୟାଲ୍ୟୁ ହିଁ ନାଇଁ ଥାଏ। ଯେନ୍ତା କି ଯାହା ବି ହେଇଥାଉ ବୋଲେ। ତ ଚାଉଲ୍ ଦାଏଲ୍ ମୁଇଁ ବସେଇ ଦେସି ଜଲ୍ଦି ସେ, ଆଜି ଭୁଜି କରୁଛନ୍। ଇସ୍, କେନ୍ତା ଲାଗୁଛେ ରେ? ଦନା ଗିନା ଗୁଟେ ଗୁଟେ ଆନ ଆର୍ ଖ। ଆମର୍ ନନୀ ମାନେ ଚିକେନ୍ ପକୋଡ଼ା ବନଉଛନ୍ ନୂଆ ବର୍ଷ ସ୍ପେସିଆଲ୍। ହେଟା ନା ଆମର୍ ଘରେ ଭୁକ୍କଡ଼ ଆଗେ ଆଗେ ଗିଲୁଛେ। ସେ ବନାବାର୍ ଲୋକ୍ ନି ଖାଇବାର୍ ତାଲି। କେନ୍ତା ଲାଗୁଛେ? ତତେ ତ ସବୁଟା ଟେଷ୍ଟ ଲାଗ୍ସି, ଖାଲି ସେ ଚିକେନ୍ ହେଇଥାଉ। ଏଟା ଝୋଲ୍ କରାଯିବା, ହେଁ, ସେଟା ଭଜା। ଏଟା ଛନା ଛୁନି ହଉଛେ। ଯେତେବେଲେ ଭିଡିଓ ଯିବା ତ ସେତେବେଲେ ଖାଇ ସାରିଥିବ ନା, ଏକ ଥରି ପଡ଼ବା। ଖାଲି ଆମେ ମନ୍ଦିର ଯିମୁ ବୋଲେ ନି ଖାଇ ପାରବାର୍। ଇସ୍। ଗିଲୁଛନ୍ ନା ଦେଖୁଛ। ଏମାନଙ୍କର କେଁ ସଣ୍ଡେ ଆର୍ କେଁ ମଣ୍ଡେ, ଜବ୍ ବି ଖାଓ ଅଣ୍ଡେ ବୋଲୁଛେ। ଭାତ୍ ମୋର୍ ହେଲା ନାଇଁ କେନ୍ତା ଯେ ବେଲେ କିନି ଦେଖ ହେ, ମୁଇଁ ଭାତ୍ ନାଇଁ ରାନ୍ଧେ ତାଲି ବୋଲିଥିନି, ଫେର୍ ନାଇଁ ଆସବାର୍ ତାଲି 11:30 ହେଇଗଲା ନା, ତ ମୁଇଁ ରାନ୍ଧି ଦେଇଥିସି ବୁଆ, କେତେବେଲେ ଆସବେ କେତେବେଲେ ନାଇଁ ବେନିଆ, ହେତିର୍ ପଛେ ସେ ଭାତ୍ ବି ଜଲ୍ଦି ନାଇଁ ଫୁଟୁଛେ। ଦେବରୀ ହାତେ ଟଚ୍ କରିଦେଇଥିନି ନାଇଁ। ଭାତ୍ ବି ନାଇଁ ହେବା ତାଲି, କେତେବେଲେ ହେସି ଯେ ବୁଆ। ଟିକେ ଅଛେ ତାଲି, ସିଆଡ଼େ ଚିକେନ୍ ପକୋଡ଼ା ହଉଛେ, ଚିକେନ୍ ଝୋଲ୍ ହେବା ଆଗୋ। ଏମାନଙ୍କର ଚାନ୍ଦି ଏନାରେ, ଆମେ ଦାଏଲ୍ ଭାତ୍ ଖେମୁ ଆଜ୍ ଖାଲି। ମତେ ବି ମନ୍ ଲାଗିଯାଇଥିଲା ନା। ଯେତେ ହେଲେ ବି ତ ଆଜ୍ ନାଇଁ ଖାଏଁ, ଆଜ୍ କାରଣ ସୋମବାର ଏ। ମାନବାର୍ ଲୋକ୍ ତ କାଲି ମାନଲେ, ବାକି ଆମେ ନି ମାନି ବୋଲ ତ। ଆମର୍ କିନି ଭଲ୍ ଦିନ ମନ୍ଥି ବସ୍ ଖାଲି ଆମର୍ ଝଗଡ଼ା ହେସି। ସବୁଦିନ, ଯେବେ ବି ଦେଖବ ମୋର୍ ମୁହଁ ଶୁଖିଥିସି, ଯେବେ ବି ଭଲ୍ ଦିନ ଥିଲାନି, ଯେନ୍ତା କି ଫେଷ୍ଟିଭାଲ୍ ବାଗି ଦିନ ଥିବାନି, ସେଟା ଯାହା ବି ହେଇଥାଉ, ଆମର୍ ଭିତରେ ମହାଭାରତ ହେସି ଏକା ହେସି। କେ ଜାନେ, ଦୋଷ୍ କେନ ଥିସି ଯେ ଭଗବାନ ଜାନେ। କଥା କଥାରେ କିନି ଦାଏଲ୍ ବି ହେଇଗଲା, କଥା କଥାରେ ଭାତ୍ ବି ହେଇଗଲା। ଭାତ୍ ଦାଏଲ୍ ଟିକେ ଗାଲି ଦେସି। ଆର୍ ଫେର୍ ବି ମୁଇଁ ଫୋନ୍ କଲି ଯେ କିନି ଏବେ ତକ୍ ବି ନା ଆସ୍ବା ତାଲି, କାରଣ ଗାଡ଼ି ଖରାପ୍ ହେତେଲ୍ ହେତେଲ୍ ଆସୁଛନ୍, ମାନେ ଗାଡ଼ି ଖରାପ୍ ହେତେଲ୍ ଯାଉଛେ, ତ ସେଥି ଧୀରେ ଧୀରେ କରି ଆସୁଛନ୍। ତ ମୁଇଁ ଭାତ୍କେ ଗାଲି ଦେଲି ତାପରେ। ଆରୁ ଇନ ତ ଆଜ୍ ଅଂଶିକା ବି ପଢ଼ି ନାଇଁ ଯାଇଥିଲା। ଆଜି ତ ନୂଆ ବର୍ଷ, ନୂଆ ବର୍ଷ ଦିନ ଇଟା ଆମର 1 ତାରିଖର ଫାର୍ଷ୍ଟ ଭିଡିଓ 2024ର। ତ ଇ ଦିନ ବହୁତ ସ୍ପେସିଆଲ୍ ବନାବାର୍ କଥା, ଲେକିନ୍ ଆମର୍ ତ ସ୍ପେସିଆଲ୍ ନାଇଁ ନା, ସବୁ ତ ହେଇଟାକେ ହେଇଟା ହିଁ ଥିସି। ଦେଖ, ଆଜ୍ ଗୁଟେ ଦିନ ବନ୍ଦ କରି କରି ଘରେ ରହି କରି ଛୁଆ ପିଲା ଟିକେ ଟାଇମ୍ ଦେଲେ, ମତେ ଟିକେ ଟାଇମ୍ ଦେଲେ କାଣା ହେଇଯାଏତା କହ? ଲେକିନ୍ ନାଇଁ, ଘରେ ଥନ୍ ନାଇଁ, ଟାଇମ୍ ଦିଅନ୍ ନାଇଁ, ବସ୍ ଖାଲି ବଜାର, ବଜାର, ବଜାର। ସବୁଦିନ ତାକର୍ ଖାଲି ବସ୍ ବଜାର ଥିସି, ଆର୍ ବଜାର ହେଲେ ରହିଯାଏତେ ସବୁଦିନ, ଏନ୍ତା ଲାଗ୍ସି। ତ କିନି ତାପରେ ଭାତ୍ ହେଇଗଲା କି ମୁଇଁ ଗାଲି ଦେଲି, ଆରୁ ଟିକେ ଚଡ଼ଚଡ଼େଇ ଦେସି, ସେ ତଲେ ଯେନ୍ ପାଏନ୍ ମନା ଟିକେ ଥିବା ନିକେ ଚଡ଼ଚଡ଼େଇ ହେଇଯିବା। ତ ଫେର୍ ବି ନାଇଁ ଆସ୍ତେ, ମାନେ 12 ବାଜିଥିଲା ନା ନି ଆସ୍ତେ, ତାହେଲେ କେତେବେଲକେ ଆସ୍ବେ, କେତେବେଲେ ମନ୍ଦିର୍କେ ଯିବେ, କେ ଜାନି। କହନି ନା, ସେଟା ଫେର୍ କଥା ଗୁଟେ। ତ ଇନ ତାପରେ ମୁଇଁ କୁବି ଆଲୁକେ ବାହାର୍ କନି, ମନ୍ଦିର୍ ଗଲା ଦିନ ତ ଚିକେନ୍ ମଟନ୍ କିଛି ତ ଖଅନ୍ ନେଇ, ହେନ୍ତା ଭାବିକରି ଆଲୁ କୁବି ଟିକେ ବାହାର୍ କନି, ଆର୍ ମୁଇଁ ଭାଜି ପକାମି ବୋଇନି, ଆରୁ ଜଲ୍ଦି ସାରି ଦେଇଥିମି ବୋଇଲେ ଆସ୍ଲେ ଏନ୍ତା ଦେଖ ମନ୍ଦିର୍କେ ଯାଇକରି ଆସ୍ଲା ପରେ ଜଲ୍ଦି ଜଲ୍ଦି ଖାଇ ଦେଇ ହେବା, ଏନ୍ତା ଭାବିକରି ବୋଲ ତ। ତ କିନି ତାପରେ ଇଟା କୁବି କିନି ଏନ୍ତା ଟିକେ ଟିକେ ଦାଗ୍ ଲାଗିଥିଲା, ସେଟା ମାନକେ ମୁଇଁ ଟିକେ ଛୁଲେଇ ଦେନି। ଆର୍ ଚଛାରେ ଟିକେ ଟିକେ ରେତି ଦେବ ବେଲେ ବି କିନି ପଲେଇ ଯାଏସି। ତାପରେ ଇଟାକେ ଭଲସେ କରି କିନି ମୁଇଁ ଧୁଇମି ଆର୍ କାଟ୍ମି, ନାହେଲେ କିଡ଼ା ମାନେ ବି ଥିସି ଜାନିଛ କେଡ଼େ। ଫୁଲକୁବି ହେଥିର୍ଲାଗି ଟିକେ ଖିକ୍ ଲାଗ୍ସି, ଭଲ୍ ନାଇଁ ଲାଗେ ନି। ପହେଲା ପହେଲା ବାହାରିଲା ବେଲେ ଭଲ୍ ଲାଗ୍ସି ନା, ପରେ ଭଲ୍ ନାଇଁ ଲାଗେ। ହେ ଯେନ୍ କିଡ଼ା ମାନକେ ଦେଖିକରି ଏଖା ମନ୍ ପୁରା ଭରି ଯାଏସି, କୁବି ନାଇଁ ଖାବାକେ ଲାଗ୍ସି। ତ ମୁଇଁ ଭାବିଥିଲି କୁବିକେ ଭାଜି, ମାନେ ସେ ବେସନ୍ ଦେଇକରି ଛାନ୍ମି ବୋଲିକରି, ଫିର୍ ଭାବ୍ନି ନାଇଁ, ବେସନ୍ ଦେଇକରି ଛାନ୍ମି ବେଲେ ତେଲ୍ କେତେ ନି କେତେ ସରବା ଯେ ହିସାବ୍ ନାଇଁ ଏ, ଏନ୍ତା ଭାଜି ଦେବାଟା ବେଟର୍ ଏ ବଇନି। ଆରୁ ତ ଇନ ତାପରେ କୁବି କୁବାଏ କାଟ୍ଲି ଆର୍ ଯିଏସି ଦାଏଲ୍ ବି ହେଇଛେ ନା, ପରଝି ଦେଇଥିମି। ଭାବୁ ତ ଥିଲି ନାଇଁ ପରଝେଁ ବୋଲିକରି, ବାକି ଏବେକା ପରଝି ଦେସି, ଗରମ୍ ଥିଲା ବେଲକେ ପଛେ ଥଣ୍ଡା ହେଇଯିବା ବଇନି। ଆର୍ କଞ୍ଚା ମିର୍ଚା ନାଇଁ ଥିଲା, ଶୁଖା ମିର୍ଚା ଥି ପରଝିମି। ଶୁଖା ମିର୍ଚା ଟିକେ ହେତେ ଭଲ୍ ନାଇଁ ଲାଗେନି। ଶୁଖା ମିର୍ଚା ଆରୁ ଲେସୁନ୍ ଦେଇକରି ପରଝି ଦେମି। ଆରୁ ଇଟା ମୁଇଁ ଏବେ ଟ୍ରେଣ୍ଡିଂ ଗୀତ ଚାଲିଛେ କି ନି, ସେ ଖୁସାର କରମା ଫୁଲ ନାଚି କହୁଛି, ମୁଁ କାଲେ ମନେ ମନେ ଭଲ ପାଉଛି। ଇଟା ଏନ୍ତା ଗୁଟେ ଗୀତ ନାଇଁ କେଁ? ବହୁତ୍ ଟ୍ରେଣ୍ଡିଂରେ ଅଛେ। ତ ଆଏଜ୍ ମୁଇଁ ଯଦି ଯିମି କିନି ରିଲ୍ସ ଇଥି ବନାମି, ଏନ୍ତା ଭାବିକରି ସେ ଗୀତ୍ଟା ମୁଇଁ ମନେ ମନେ ଗୁନଗୁନଉଥିଲି ବଲ ତ। ଆରୁ ତାପରେ ଦାଏଲ୍କେ ଘୁଟି ଦେଲି, ଆରୁ ଫେର୍ ଫୋନ୍ କଲି। ଫୋନ୍ କଲି ଯେ କିନି ନାଇଁ, ନାଇଁ ଯିବାର୍ ତାଲ୍, ଏବେକା ତ ବାଘମୁଡ଼ା ହେଇଛେ ବେଲାକେ, ହେଥିର୍ ଲାଗି କିନି ମୁଇଁ ଭଜା ଛାଡ଼ିଦେଲି ବଲ ତ, ନାଇଁ ଭାଜ୍ଲି। ମନ୍ଦିର୍ ଯୋଉମାନେ କିନି ସକାଲୁ ଏବେ ତକ୍ 1 ବାଜସିନା ନାଇଁ ପହଞ୍ଚିବାର୍ ତାଲେ ଆମର୍ ଗାଁ। କନୁ ଆସିଛନ୍ କି ମନ୍ଦିର୍ ଯାଉଛନ୍ ଯେ ଭଗବାନ ଜାନିବେ। ପ୍ରଭୁ, ମୁଇଁ ରାନ୍ଧି ସାରନି ପଛେ। ଇମନକର୍ ଆଶ୍ରା ଜଗିଥିତି ନି। ରନ୍ଧା ନି ସରିତା। ବସ୍ ଖାଲି ଆଲୁ କୋବି ଟିକେ ଭାଜବାର ଅଛେ, ସେଟାକେ ଭାଜିଦେଲେ ସରଲା। ଏବେକା ଟିକେ ଖାଇସି ମୁଇଁ। ମନ୍ଦିର୍ ଯିମି ବୋଲି ନାଇଁ ଖାଇଥିଲି ବୁଆ, ଖାଇସି। ସେ ଦିନଟା ଏତେ ପାଞ୍ଚଟା ଅଛି ନା ଖାଲି। ସୁଡ଼ା ଟିକେ କମ୍ ହେଲା ବୋଲେ ପୁରା ଏକ ନମ୍ବର ବନେଇଥିନି। ଆସୁଥିବେ ନା। ଚାଲ। ଚାଲ, ହେଟା ପାର୍ଟି କରି ଯାଉଛି ନା, ଏଛେନ୍ ମୋର୍ ଟୁକୁଲ୍ ବି ଯିବା। ଚାଲ ଯ, ରେଡି ରୁଡା କରି ଦେଇକରି ଫଟୋ ଘିଚିବେ ଘିନିଛନ୍ ଦିଦି। ଏ ବିନା ଫଟୋରେ ଯା, ଫଟୋ ହେଇକରା ଯା। ଡ୍ରେସଟେ ଯେନ୍ ଇ ଲଗେ ତ ସବୁ ଇଟା ଦେଖ, ସବୁ ଗଦା ହେଇଛେ। କାରଣ କିନି ଇଟା ହେଦିନ ସବୁକେ ଧୁଇନି, ସିନ୍ଦୁର ସିନ୍ଦୁର ହେଇଯାଇଥିଲା ଯେ ସବକେ ଇଟା ଭଲ୍ କରି ରଖୁଛେଁ, ରଖି ନାଇଁ ପାରିଥିନି। ମତେ ତ ଜର୍ ହେଲା ଯେ କହନି ନା, ଧୁଇଦେନି ଆରୁ। ଏରେ ମା, ଶୁଇଥିତି ଇଛନ୍ ଯେନ୍ତା ଲାଗୁଛେ ମତେ ବି। सोना नहीं है, सोना नहीं है, सोना नहीं है, बस के लिए चांदी है, चांदी। ଭଗବାନକେ ମୁଇଁ କେବେ କିଛି ନାଇଁ ମାଗିଥାଇ, ଲେକିନ୍ କିନି ଯାହା ମାଗିଥିଲି ମତେ ସେଟା ବି ନାଇଁ ଥି ଭଗବାନ। ନା, ଯେନ୍ଟା ମୋର୍ ଲାଗି ଭଲ୍ ହେ, ହେଟା ହିଁ ଭଗବାନ କର ବୋଲିକରି କହିଥିନି। ଆସୁଥିବେ ନା, ହେ ପଛେ କଥା ହେମି। ଲଦବୁ ନା ଅଟୋ ଗାଡ଼ି ଥି ଧର୍। 12:30 ବାଜିଗଲା ଯେ। ଚାଲ୍ ଗୋ, ଆସଲେ କଥା ହେବୁ ନା ବୁଆ। ଆରେ ହଁ, ଲୋକେ ତନା ଘନା କରୁ ଦେଖ ରେ। ଆସ୍ନୁ ଆମେ ମନ୍ଦିର୍। ଆରେ ଆଜ୍ ସବୁଆଡ଼େ ଭୁଜି। ଆମର୍ ଡେମ୍ରେ କିନି ଲୋକ୍ ପୁରା ଏତ୍କି ଥିବେ ଯେ କିନି କହନି ନା। ଡେଗ୍ ମାନେ ନେଇକରି ଏବେ ବି ଯାଉଛନ୍ ତାଲେ ଲୋକ୍। ଇଟା ଆମର୍ ଖେତ୍, ଖେତ୍ ବାଟ୍ ଯିବୁ ତାଲ୍ କାଏଁ? କି ମନ୍ଦିର୍ ଯିବୁ ତାଲ୍? ଚାଲ। ଇଟା ଆମର୍ ଖେତ୍ ତକ୍ ସବୁ। ଆର୍ ହେଆଡ଼େ ଆମର୍ ନନୀ ଘରଟା, ହେଆଡ଼ଟା ମାନେ। ହଁ, ଦେଖ, ତୋର୍ ଦଦା ଦେଖ, କେତେ ଦୂର୍ ଗଲା ନା, ଦେଖ, ନରଦା ଯିବି। ଛୁଟା ଚାଲି ନି ପାରେ ମାତ୍ର, ଟିଂ ଟିଂ ନରଦି ଦଉଛି। ଡେମ୍ ବାର୍ ବୁଲି ଯିବୁ ଯେ ବେଲ୍ କେତେ ହେଲାନା, ହେଟା ଦେଖୁଛୁ କି ନାଇଁ ଦେଖବାର୍? ଭୁକେ ଥେଇ କରି ବୁଲି ଯିବୁ ଆର୍ ହେମାନଙ୍କର ବାସ୍ନା, ମାଂସ ବାସ୍ନା ଶୁଙ୍ଘି କରି ଭୋକ୍ ବଢ଼ାବୁ ବେଲେ ଦେଖ ଯା। କେ ହଁ। ଯେ ମୋର୍ ବୁଆକେ। ତମେ କେନ୍ଟା ରାନ୍ଧିଛ? ହଏ, ହେଟା ସବୁ କହେବାର୍ କଥା ଏ ନା। ଇ ତୋର୍ ବୁଆ କେତେ ଖାଇବା, ତୋର୍ ବୁଆ କେତେ ପିଇବା, ଛୁଜାଟା ଖାଲି ମୋର୍ ବୁଆକେ କହୁଥିସନ୍। ଚାଲ୍ ରେ ଅଂଶିଆ ଦେଖି ଯୁଆ। ଏ ମାରେ, ଆନିକରି ଖଉଛୁ ନା କା ତୁଇ? ତମେ ପୁରେ ପାରସ ମୋର୍ ବୁଆକେ। ପୁରୋ ନି ପୁରୋ। ପାନି ଭାତ ଯିବାର ଧନ। କୋନେ ନେ ବି ତ ଦିଆ ହବା। ହେଁ। ଇଟା ଦେମି, ହେଟା ଦେମି, କେତେ ଖାଇବା, କେତେ ପିଇବା। ଆସଲା କେ ମୋର୍ ବୁଆକେ। ଆମେ କଲେ ତ ନି। କହ ଗୋ ବାପା, କହ ଗୋ। ମେଲ୍ ଥାପଡ଼େ ଆନି ଯବଲ। କହ ନୁ, କହ। କହ ନୁ। ଖାଇମୁ ତ, ଜିଦି ଛୁନି ଖାଇମୁ। ମେଲ୍ ଥାପଡ଼େ ଆନି ଯବ। ମେଲ୍ ଥାପଡ଼େ ଆନି ଯବ। କହ ନୁ, କହ। କହ ନୁ। କହ ନୁ। ହେ କରତି ମେଲଛା ଅଛେ ଗୋ, କହ ନୁ। ମେଲଛା ଗୁଟେ ଆନି ଯବ। ମେଲଛା ଆନିକରି ମାରିକରି ଖୁଆମି ତୋର ବୁଆକେ ବଲନ୍। ଦେଖ। କେନ୍ତା ଆମର କାର୍ ଘରକେ ଗଲେ ଭୋକ କଲାନ, ଭାତ ଦିଅ ବଲସ କେ। ଯା ମେଲଛା ଆନି ଯ। ଖାଇଥିଲେ ବି ଖାଇବ କାଁ ବୋଇଲେ ନାଇଁ ଖାଇକରି ଅଛେଁ ବଲବା। ଆମର୍ ବାଗି ଲୋକ୍। ଆମେ ଯେନ୍ତା ଖାଇଛୁଁ ନା ବଲସୁଁ ଆରୁ। ଆନସି ମାଖନ୍ ଦେ ରେ ଧନ। ଭୋକା ହେଲାନି ରେ ମୋର୍ ଜିଭ୍ ଖନି। ଫ୍ରେଣ୍ଡସ୍, ଏବେକା ଟାଇମ୍ ହେଲା ନା 4:30। ଆରୁ ମନ୍ଦିର୍ ଆସ୍ଲା ଭୁତି ପୁରା ପୁଷେଇଗଲା। ଯାହା ମଝି ହାପାରା ଆନଲି ମା, ଯାହା ତ ଭୁକେ ମଲେ ମଲେ, ଆମକେ ବି ଭୁକେ ମାରଲେ। ମସ୍ତ ରାନ୍ଧି ବାଟି କରି ଆସିତିନି ମୁଇଁ। ରେହେଲ୍ ଦୁରା ତୁଲି ଆସିଛୁଁ। ଏବେକା ଗଲା ପରେ କିନି, ବନାମୁ ଆର୍ ମାନେ ସିଝାମୁ ଆର୍ ଖାଇମୁ। ସେଥିର୍ ଲାଗି ଆମର୍ ହି କପା ବେର୍‌କେ ଆସିଛୁଁ। ଆରୁ ଆଲୁ କୁବି ଟିକେ ଅଛେ, ଗଲେ ଭାଜସୁଁ କି କେନ୍ତା କରସୁଁ ଯେ କିଜାନି। କାରଣ ମଝିଆ ବାପା କିନି ବିନା ଚିକେନ୍‌ରେ ତାକେ ଟିକେ ନାଇଁ ପୁଷା ହେ କିନି। ଇସର୍ ଖାଇବାର୍ ଲୋକ୍ କିନି, ହେଥିର୍ ଲାଗି। ତ ଦେଖମା କେନ୍ତା କର୍ମା ଯେ। ଭାତ୍‌କେ ମୁଇଁ ପୁରା ଷ୍ଟାର୍ଟ କରିଦେନି ନା, ଆରୁ ଭାତ୍ ଦାଏଲ୍ ତ ରନ୍ଧା ହେଇଥିଲା ନା କିନି, ଦାଏଲ୍ ହେଇଛେ, ସେଟା ହେଲେ ଟିକେ ସିଝେଇ ଦେଇଛେଁ, ଆର୍ ମଝିଆ ବାପା ଆସିଲେ ଚାବୁଥିବା ହେଲେ, ଆରୁ ଇନ କୁବି ଭଜା ଭୁଜି କରିଦଉଛେଁ ଜଲ୍ଦି ସେ, କାଟି ଦେଇଥିଲି ନା କିନି, ହେଥିର୍ ଲାଗି ଜଲ୍ଦି ହେଇଯିବା। ତ ବସ୍, ସେଟା ଥିଲା କଥା। ମାଗୋ, କେତେଟା ଫିର୍ ଆନଲୁ? 2ଟା ପଇସା, ଭେରି ଗୁଡ୍। ଏ ଯେ ମତେ ଦୁକାନ ଯାଇ ଜାନଲା ନା ରେ। ଆଜି ନି ଯିବା। ହଁ, ନି ଯିପାତି। ଏବେକା ଜଲ୍ଦି ଟିକେ ମସଲା ବାଟସି, ଆରୁ ଚିକେନ୍ ଆନିକରି ସେଠି ବନେଇଦେବି। ମୋର୍ ମୁହଁ ଦେଖ, ହାଲତ କେନ୍ତା ହେଇଗଲା। ରେହେଲ୍ ଯେନ୍ତା ସିଝଲା କିନି, ତାପରେ ଆମ ମଝିଆ ବାପାକେ ଦୂରେ ଦେନି ଗରମ ଗରମ ପହେଲା। କାରଣ ବୁଆ ମା ପହେଲା ଏ କିନି, ହେଥିର୍ ଲାଗି। ଆରୁ ତାପରେ ଯାଇକରି, ଯେନ୍ ପିଠା ପୁଠି ଆନି ଦେଇଥିଲେ କିନି, ସେଟା ମାନେ ସବୁ ଆମେ ଖାଇଲୁ ସବୁ ଲୋକ୍। ତାପରେ ରାନ୍ଧଲି। ସକାଲର୍ ଆଲୁ କୁବିକେ ଇଟା ଆମେ ଭାଜୁଛେଁ ଏବେକା ବଲ ତ, କାରଣ ସକାଲେ ତ ଆମେ ଖାଇଲୁ ନାଇଁ ନା। ସକାଲେ ଏକ୍ଚୁଆଲି ଉପାସ ହେଇଗଲା ଆମର୍, ଗୁଟେ ଟାଇମ୍ ଖାନା ଏକା ହେଲା ଏଜ୍। ତାପରେ ଇନ କିନି ମସଲା ପାଉଡର ଟିକେ ଆର୍ ଧନିଆ ପତର୍ ଦେଇକରି ଇଟା ସରଲା ପାସ୍ତା, ସରି, ଇଟା ସେ କାଣା ପନିର୍ ଆନିଥିଲେ କିନି, ହେ ମସଲା ଇଟା ଟିକେ ଦେଇଦେଲି। ତାପରେ ଚିକେନ୍ କଷିଥିଲି, ଚିକେନ୍ ବନେଇଥିଲି ବଲ ତ, ପହେଲା ତ ଭେଜ୍ ସରେଇ ଦେଇଥିନି, ତାପରେ ନନ୍ ଭେଜ୍ ବନେଇଥିନି ବଲ ତ। ତାପରେ ଇନ କଢ଼ା କୁଡ଼ି ବଢ଼ା ବୁଢ଼ି ଆମର୍ ସରିଗଲା ନା, କୁବି ଭଜା ଟିକେ ହେଇଥିଲା, ତାପରେ ଭାତ୍, ଦାଏଲ୍ ଆରୁ ଚିକେନ୍ ଏନ୍ତା ତ ଟିକେ ହେଇଥିଲା। ତାପରେ ଇଟା ସବକେ ବି ଖାଇବାକେ ଦେଇଦେନି। ଆର୍ ଇଟା ମଝିଆ ବାପା ବି ଖଟେ ବସିକରି ଖାଉଛେ, ବେଲେ ତଲେ ବସି ନାଇଁ ପାରେ କିନି, ହେଥିର୍ ଲାଗି। ତ ମୁଇଁ ଇନ ଭିଡିଓଟା ଏଣ୍ଡ କନି। ଆମେ ଭେଜ୍ ଖାଇନୁ, ସଭେ ନନ୍ ଭେଜ୍ ଖାଇଲେ ବଲ ତ। ଆମେ